ଜୟ ମା ସମଲେଇ। ଆଜି ମୁଇଁ ରଜତ ଗୁଟେ ନୂଆ କବିତାଟେ ନେଇକରି ଆସିଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଫିସିଆଲ୍ସ BBZରେ। କବିତାର ନାଁ ହଉଛେ ବସ୍ର ଏକ୍ସପିରିଏନ୍ସ। ଆପଣମାନେ କେଭେ ନା କେଭେ ବସ୍ରେ ଯାତ୍ରା କରିଥିବେ। କିଏ କାମ୍ କରି ଯାଉଥିବା, କିଏ ଗାଁ ଯାଉଥିବା ବେଲେ, କିଏ ପଢ଼ି ବେଲେ, କିଏ ପଢ଼େଇ ବି ଯାଉଥିବା ବେଲେ। ବସ୍ ଚଢ଼ଲା ଆଉ ବସ୍ ନୁ ଉତିରଲା ମଝିରେ କାଣା ହେସି, ସେଟାକେ ମୁଇଁ ଆଜି ମୋର୍ କବିତା ମାଧ୍ୟମରେ ବତାମି। ତ ଚାଲ, ପଏମ୍କେ ଷ୍ଟାର୍ଟ କର୍ମା। ବସ୍ ଷ୍ଟପ୍ ନେ ଠିଆ ହେଇଥିଲେ ବସ୍କେ ଆସୁଥିବାର୍ ଦେଖି ପକାଲେ। ବସ୍ ଷ୍ଟପ୍ ନେ ଠିଆ ହେଇଥିଲେ ବସ୍କେ ଆସୁଥିବାର୍ ଦେଖି ପକାଲେ, ମନ୍ କହେସି ଅଟକାତା ବେଲେ ଭିତର୍କେ ଚଢ଼ତି, ମନ୍ କହେସି ଅଟକାତା ବେଲେ ଭିତର୍କେ ଚଢ଼ତି, ନହେଲେ ମତେ ତୁଇ ଛାଡ଼ିକରି ପଲେଇଗଲୁ କହେତି। ମୋର୍ ଷ୍ଟପ୍ ନେ ଅଟକେଇ ଦେ ଆଉ କଣ୍ଡକ୍ଟର ମତେ ଚଢ଼େଇ ନେ। ମୋର୍ ଷ୍ଟପ୍ ନେ ଅଟକେଇ ଦେ ଆଉ କଣ୍ଡକ୍ଟର ମତେ ଚଢ଼େଇ ନେ, ଭଲ୍ ସିଟ୍ଟେ ଦେଖେଇ ଦେ, ଭଲ୍ ସିଟ୍ଟେ ଦେଖେଇ ଦେ, ହେବା ବେଲେ ଜାଲି ସିଟ୍ରେ ବସେଇ ଦେ। ଉପରର୍ ଚାର୍ ଧାଡ଼ି ତ ସପନ୍ ଆଏ, ବସ୍ରେ ସିଟ୍ ମିଲବାର୍ଟା ବଡ଼ା ମୁସ୍କିଲ୍ ଆଏ। ଉପରର୍ ଚାର୍ ଧାଡ଼ି ତ ସପନ୍ ଆଏ, ବସ୍ରେ ସିଟ୍ ମିଲବାର୍ଟା ବଡ଼ା ମୁସ୍କିଲ୍ ଆଏ। ସିଟ୍ ମିଲିଗଲେ 2 ମିନିଟ୍ର ଖୁସି ମନାବୁ, ସିଟ୍ ମିଲିଗଲେ 2 ମିନିଟ୍ର ଖୁସି ମନାବୁ, ବୁଢ଼ା ବୁଢ଼ୀଟେ ଚଢ଼ଲେ କଣ୍ଡକ୍ଟର ତ କହେବା, ସିଟ୍ ଛାଡ଼ିଦେ ବାବୁ। ସିଟ୍ ମିଲିଗଲେ ତ ମନ୍ ହାଏ କରବା, ନହେଲେ ସିଟ୍ଟେ ମିଲତା ବଲି ମୁଡ଼୍ ଦୁଖାବା। ସିଟ୍ ମିଲିଗଲେ ତ ମନ୍ ହାଏ କରବା, ନହେଲେ ସିଟ୍ଟେ ମିଲତା ବଲି ମୁଡ଼୍ ଦୁଖାବା। ସିଟ୍ ନି ମିଲଲେ ସିଟ୍ ତରେ ଅଦଲେଇ ହେଇକରି ଯିମା। ସିଟ୍ ନି ମିଲଲେ ସିଟ୍ ତରେ ଅଦଲେଇ ହେଇକରି ଯିମା, ଆଉ ଜହ ଭିଡ଼୍ ଥିଲେ କାହାର୍ ଉପରେ ଲଦି ହେଇକରି ଯିମା। ଆଜିକାଲିର୍ ବସ୍ ଥି ପାହା ରଖବାର୍ ଭି ଜାଗା ନାଇଁନ, ଆଉ ବସ୍ ଯେନ୍ତା ସ୍ପିଡ୍ ନଉଛେ ନି କହନ। ଆଜିକାଲିର୍ ବସ୍ ଥି ପାହା ରଖବାର୍ ଭି ଜାଗା ନାଇଁନ, ଆଉ ବସ୍ ଯେନ୍ତା ସ୍ପିଡ୍ ନଉଛେ ନି କହନ। ସଭେ ହଲି ଝୁଲି ମତୁଆଲ୍ ଆନ୍ ଲାଗଲେନ। ସଭେ ହଲି ଝୁଲି ମତୁଆଲ୍ ଆନ୍ ଲାଗଲେନ, ଆଉ ଗୁଟେ ଗୁଟେ ସିଟ୍ ଲାଗି ଗାଲି ଗରୋଜ୍ ଶୁଭ୍ଲାନ। ସବୁ ମଜା ତ କଣ୍ଡକ୍ଟର ମାର୍ସି, ଜାଗା ନି ଥିଲେ ଭି ସିଟ୍ ଖାଲି ପଡ଼ିଛେ କହେସି। ସବୁ ମଜା ତ କଣ୍ଡକ୍ଟର ମାର୍ସି, ଜାଗା ନି ଥିଲେ ଭି ସିଟ୍ ଖାଲି ପଡ଼ିଛେ କହେସି। ହିସାବ୍ 10 ହଉଥିଲେ 20 ଟଙ୍କା ଆମର୍ ନୁ ନେସି, ହିସାବ୍ 10 ହଉଥିଲେ 20 ଟଙ୍କା ଆମର୍ ନୁ ନେସି, ଆଉ 10 ଜାଗାରେ 5 ଦେଲେ ଭି ଝିଅମାନ୍କୁ ହେଲା କହେସି। ଲେଡ଼ିସ୍ ମାନଙ୍କର୍ ନୁ ଶୁନ୍ଲା କଥାଟେ କହେମି, ସିଟ୍ ଦେବୁ ବେଲେ ଭିତର୍କେ ଚଢ଼୍ମି। ଲେଡ଼ିସ୍ ମାନଙ୍କର୍ ନୁ ଶୁନ୍ଲା କଥାଟେ କହେମି, ସିଟ୍ ଦେବୁ ବେଲେ ଭିତର୍କେ ଚଢ଼୍ମି। ବୋପ୍ରା କଣ୍ଡକ୍ଟର ହେଲେ କାଣା କରବା, ବୋପ୍ରା କଣ୍ଡକ୍ଟର ହେଲେ କାଣା କରବା, ଲେଡ଼ିସ୍ ଠିଆ ହେଇଛେ ଆଉ ତୁଇ ବସିଛୁ କହେବା। ସିଟ୍ଟେ ଦେ ବଲି କେନ୍ ଲୋକଟେ କହେଲେ କଣ୍ଡକ୍ଟର କହେସି, ବସ୍ ଅଟ୍କାମି, ରଖ୍ବୁ ତୋର୍ ପାହା ତଲେ। ସିଟ୍ଟେ ଦେ ବଲି କେନ୍ ଲୋକଟେ କହେଲେ କଣ୍ଡକ୍ଟର କହେସି, ବସ୍ ଅଟ୍କାମି, ରଖ୍ବୁ ତୋର୍ ପାହା ତଲେ। ଆମର୍ ପଛେ ପଛେ ଆସୁଛେ ବସ୍ରେ ଚଢ଼୍ବୁ, ଆମର୍ ପଛେ ପଛେ ଆସୁଛେ ବସ୍ରେ ଚଢ଼୍ବୁ, ସିଟ୍ କାଣା ହେଥି ଶୁଇ ଶୁଇ କରି ଯିବୁ। ନିଜର୍ ବସ୍ ଷ୍ଟପ୍ ନେ ଉତ୍ରି ପଡ଼ଲେ ମନ୍ ଭାବ୍ସି, ଆଉ କେଭେ ନାଇଁ ଯାଏଁ ତୋର୍ ସାଙ୍ଗେ ବଲି କହେସି। ନିଜର୍ ବସ୍ ଷ୍ଟପ୍ ନେ ଉତ୍ରି ପଡ଼ଲେ ମନ୍ ଭାବ୍ସି, ଆଉ କେଭେ ନାଇଁ ଯାଏଁ ତୋର୍ ସାଙ୍ଗେ ବଲି କହେସି। ଆରେ ଦିନ ଫେର୍ ବସ୍କେ ଅଟ୍କା ବଲି କହେସି, ଆରେ ଦିନ ଫେର୍ ବସ୍କେ ଅଟ୍କା ବଲି କହେସି, ଆଉ ଅଟ୍କାଲେ ଭିତର୍କେ ଚଢ଼ି ଯାଏସି। ଭିଡିଓଟା ଭଲ୍ ଲାଗଲା ହେଲେ ପ୍ଲିଜ୍ ଭିଡିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ତୁମର୍ ପାଖେ କିଛି ସଜେସନ୍ ଅଛେ ବେଲେ ମତେ ପ୍ଲିଜ୍ କମେଣ୍ଟ ବକ୍ସରେ ଟାଇପ୍ କରି କରି ବତାବେ। ଆଉ thank you.